ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ କବିତା ଆଉ ମୋର୍ କବିତା ପଟେଲ ପଟେଲ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନକୁ ସ୍ୱାଗତ କରୁଛେଁ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସବେ? ଆଶା କରୁଛେଁ ଆପଣମାନେ ସବେ ବହୁତ ବହୁତ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ତ ଇନୁ ଇଟା ବଜଲାନ 11 ଆଉ ଆଜକା ତୁଷାର ସ୍କୁଲ ନାଇଁ ଯାଇ, ସକାଲେ ବହୁତେ ପାଏନ୍ ବର୍ଷୁଥିଲା। ଆଉ ଏଟା ଲାଡୁ ବି ମୋର୍ ଉଠି ଗଲାନ, ଆଉ ଗାଧି ବୁଡ଼ି କରି ଆମେ ତିନି ଜଣ ଏଟା କାଲକା ବନେଇଥିଲି ମାଣ୍ଡିଆର ତିଘିରି, ସେଟା ଖାଇ ସାଇଲୁନ, ଆଉ ଚୁଡ଼ା ଉପମା ବି ବନେଇଥିଲି, ସେଟା ବି ନାସ୍ତା କରି ସାରଲୁନ ଦୁହିଟା। ଆଉ ଏଟା ମୋର୍ ପୂଜା ପାଠ, ଆଉ ଏଟା କପଡ଼ା ଦେଖୁନ୍, ସବୁ କାମ ସଇଲାନ, ଘରର୍ ବାସି କାମ ଯାହା ଥିଲା ସବୁ ଟୋଟାଲ କରି ସାରଲିନ। ତ କପଡ଼ା ମାନେ ଆଜ୍ ଟିକେ ମୌସମ ସଫା କରିଛେ ଏଛେନକା, ସକାଲେ ବହୁତ ପାଏନ୍ ବର୍ଷୁଥିଲା, ଆଉ ଏଛେନ୍ ଟିକେ ଏଟା ସଫା କରିଛେ ବେଲେ ସବୁ କଚା କଚି କରିଦେଲି, ଶୁଖବା ଜଲ୍ଦି ନୁ କହି କରି। ଆଉ ସବୁ କାମ ପୁରା ଟୋଟାଲ ସଇଲା ଏଟା। ତ ରନ୍ଧାବଢ଼ା ଷ୍ଟାର୍ଟ କର୍ମା, ତ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ବିଲକୁଲ ସ୍କିପ୍ ନାଇଁ କରବେ। ରନ୍ଧାବଢ଼ା ମୁଇଁ କାଣା କର୍ମି ଆପଣମାନେ ଦେଖବେ। ରନ୍ଧାବଢ଼ା ଷ୍ଟାର୍ଟ କର୍ମା। ଆଉ ମାନେ ମୋର୍ ଚ୍ୟାନେଲ୍ ଟିକେ ବି ଆପଣମାନଙ୍କୁ ଟିକେ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍‌ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଫେର୍ ରନ୍ଧାବଢ଼ା ଷ୍ଟାର୍ଟ କର୍ମା। ମୁଇଁ ପହେଲା ଇନୁ ଗେଟ୍ ଖୁଲା ଅଛେ, ତୁଷାର କଚରା ଫିକି ଯାଇଥିଲା ବେଲେ ଏଟା, ତ ମୁଇଁ ଗେଟ୍‌କେ ଟିକେ ପହେଲା ଦେଇଦେସି, ଫେର୍ ଯିମା ଏଛେନ୍ ରନ୍ଧାବଢ଼ା ଷ୍ଟାର୍ଟ କର୍ମା। ତ ଫେର୍ ଚାଲୁନ୍। ଦେଖୁନ୍, ମୋର୍ ଲାଡୁକେ କେନ୍ତା ଇନୁ ଲେଖା ପଢ଼ା ଏଟା କରୁଛେ, କେଚ୍ ପେନ୍ ଗୁଟେ ଇଟା ଦେଇ ଦେଇଛେଁ ତାହାକେ ବେଲେ ଇନୁ ଇଟା ପାଠ ପଢୁଛେ। କାଁ କରୁଛୁ ବେଟି? ପାଠ ପଢୁଛୁ? ହେଁ? କାଏଁଥି ରେ, କେଚ୍ ପେନ୍ ଥି? କେଚ୍ ପେନ୍ ଥି ପଢୁଛୁ? କାଣା ଭେୟାରଟାକେ ନେଇଛୁ? ପିଟମି ତତେ। ପିଟମି? କାକେ ପିଟମି? ଇସୁକେ ପିଟମି? ତ ଇସୁ ମୋର୍ ନାନୀର୍ ପୁଅ ଏ, ସେ ଆଇଥିଲା ଖରା ମାସେ, ପୁରା ରହିଥିଲା ମାସେ, ତ ସେଥିର୍ ଲାଗି ସେ ଇସୁକେ ପିଟମା କହେଲେ ହଁ କହେସି ହେଟା, ଆଉ ସୋର୍ ରଖିଛେ। ଆଉ ଏଇଟା କାହାକେ ପିଟମା କହେଲେ ସବୁବେଲେ ଖାଲି ଇସୁକେ ପିଟମା ଏନ୍ତା କହୁଥିସି ନ। ତ ମୁଇଁ ରାନ୍ଧୁ ରାନ୍ଧୁ କରମି, ବସବୁ ମୋର୍ ପାଖେ? ହେଁ? ବସବୁ କେଁ? ତ ଦେଖୁନ୍ ତା ଷ୍ଟାଇଲ୍ କେନ୍ତା କରୁଛେ ଯେ। ଦେଖୁନ୍ ମୋର୍ ବେଟାକେ, ଡ୍ରଇଂ କରୁଛେ, ମୋର୍ ପ୍ୟାରା ବେଟା, ମୋର୍ ସୁନା। କାଁ କରୁଛୁ ବେଟା, ଦେଖା ତ? ଗାର୍ଡେନ ବନଉଛେ। ଖରାପ ବନି ଯାଇଥିଲା ଫଟୋ। ଭଲ୍ ସେ କ, ନାଇଁ ଶୁଭା। କାଁ ହେଲା? ଇ ଗାର୍ଡେନଟା ବନେଇଥିଲି ଯେ ଖରାପ ହେଇଯାଇଥିଲା, ଏଇଠି ଫାଡ଼ିଗଲା। ଫାଡ଼ିଗଲା? ହଁ, ନୂଆଟା ବନଉଛେ। ହେଥିର୍ ଲାଗି ନୂଆ ବନଉଛୁ। ଦେଖା, ଟ୍ରି ଦେଖା ତ, ତୋର୍ କେନ୍ତା ବନିଛେ ଟିକେ ଦେଖା। ହଁ, ଭଲ୍ ବନିଛେ। ତ ଏଛେନ୍ ପୁରା ଏନ୍ତେଇଟା କରବୁ, ପୁରା ନୂଆ, ନ୍ୟୁଟା। ଠିକ୍ ଅଛେ, କର୍। ଲାଡୁକେ ବି ଟିକେ ଖେଲଉଥିବୁ, ମୁଇଁ ଯାଉଛେଁ ରାନ୍ଧମି, ହେଁ? ଇଟା ଗୁରୁବାର ଦିନର୍ ମାନେ ଭିଡିଓ ଏ। ତ ଆଜକା ଗୁରୁବାର ଦିନ ତ ମାନେ ସାଦା ରନ୍ଧା ବଢ଼ା, ନନଭେଜ ନାଇଁ ହେ। ତ ଇନୁ ମୁଇଁ ଭେଣ୍ଡି ଆଉ ଟମାଟର ଖଟା କରମି। ତ ପହେଲା ଭେଣ୍ଡିକେ କାଟି ଦଉଛେ। ଦେଖୁନ୍, ଭେଣ୍ଡି ବେଶୀ ନାଇଁ ଥାଇ, ଛଅ ସାତଟା ବାଗିର୍ ନ ଭେଣ୍ଡି ଥିଲା। ତ ଏଟା ଟମାଟର ଦେଇକରି ଟିକେ ଚୁଟ ଚୁଟେଇ ଦେମି। ଆଉ ଏତ୍କି ମାନେ କମ୍ ଭେଣ୍ଡିଟା ଭଜା ଭାଜଲେ ଏଟା ଟିକେ ନ ହେଇଥିତା, କେତେ ହେଇଥିତା। ତ ଏଟା ମୁଇଁ ଖଟା ବନାମି, ଆମିଲ୍ ବନାମି କହିକରି ରଖିଥିଲି, ତ ମୋର୍ ପାଖେ ବାଇଗନ୍ ନାଇନ, ତ ସେଥିର୍ଲାଗି ଆଉ ଆମିଲ୍ ନାଇଁ ବନେନ, ଭେଣ୍ଡିର ହିଁ ଖଟା ବନେଇନେମି। ତ ଏଇଟା କାଟିଦେଲି ଭେଣ୍ଡିକେ, ଦେଖୁନ୍, ଛୋଟ୍ ଛୋଟ୍ କରି। ଆଉ ଏଇଟା କଞ୍ଚା ମିର୍ଚା ଦୁଇ ତିନିଟା ଦେଇ ଦଉଛେଁ, ସୁର୍ଷୋ ଦେଇଦେଲି ଆଉ ଏଠି ତେଲ୍, ସୁର୍ଷୋ, କଞ୍ଚା ମିର୍ଚା। ତାର୍ ପରେ ଏଥି ଟିକେ ହଲ୍ଦି ଦେଇଦେଲି ଆଉ ଭେଣ୍ଡିକେ ଏଇଟା ଦେଇ ଦେଇଛେଁ। ଆଉ ଇନ ଏଇଟା ନୁନ୍ ବି ଦେଇଦେଲି ଏକା ସାଙ୍ଗେ, ଆଉ ନା ଢାପେ, ଏନ୍ତେ ଖୁଲା କରିଥିମି ନା, ଆଉ ସେ ଭେଣ୍ଡିଟା ଭାଜି ହଉଥିବା। ତ ଇନୁ ଟମାଟର, ଏଇଟା ଦେଖୁନ୍, ମାନେ ବାହାର କରିଦେଲି ନା, ଆଉ ଭେଣ୍ଡି ଲାଗିର୍ ଏଇଟା ଚାର୍ ପାଞ୍ଚଟା ଟମାଟର ବାହାର କରିଦେଇଛେଁ। ଆଉ ଏଇଟା ଧୁଇ କରି କାଟିଦେମି। ତ ଏଇଟା ଆଉ ଏକା ସାଙ୍ଗେ ଏଇଥିର୍ ଲାଗି ବି ଝୁନଗା ଆଉ ଏଇଟା ମାଖନ୍ ଆଉ ମାନେ ଜହ୍ନି ଆଲୁ କରି ତରକାରୀ ବନାମି, ତ ସେଥିର୍ ଲାଗି ବି ଟମାଟରକେ ଏକା ସାଙ୍ଗେ ବାହାର କରିଦେଇଥିଲି ଏଇଟା। ତ ଇନୁ ଦେଖୁନ୍, ଟମାଟରଟା ଏଇଟା କାଟି କରି ଅଲଗେଇ ଦେଇଛେଁ ଭେଣ୍ଡିରଟା। ଆଉ ଇନୁ ଏଇଟା ଝୁନଗାକେ କାଟି ଦଉଛେଁ। ତ ଏଇଟା ଧୁଇ କରି ନେଇ ଯାଇଥିଲି ଥାଲି ଥି। ତ ଏଛେନକା ଏଇଟା କାଟି ଦଉଛେଁ ଏକଦମ୍ ମାନେ ଜେଡେ ଜେଡେ କାଟବାର୍ କଥା ଏନ୍ତା ଠିକ୍। ଆଉ ମାଖନ୍‌କେ ବି ଧୁଇ ଦେଇଥିଲି। ତ ସବଜି ମାନକେ ମୁଇଁ ପ୍ରାୟ ମାନେ ଧୁଇ କରି କାଟସି, ଆଉ କାଟି କରି ନାଇଁ ଧୁଏଁ। କାଟି କରି ଧୁଇଲେ ବେଶୀ ମାନେ ପାଏନ୍ ପାଏନ୍ ହେଇଯାଏସି, ଆଉ ମତେ ଆଦତ୍ ହେଇଯାଇଛେ ଏନ୍ତି ମାନେ ଧୁଇ କରି କାଟବାର୍ ଲାଗି। ଶାଗ୍ ସବଜି ସବୁକେ ଧୁଇ କରି ମୁଇଁ କାଟସି। ଆଲୁକେ ଯାହା କାଟି ଦେସି, ତାର୍ ପରେ ଯାଇକରି ଧୁଇସି, କଲା ହେଇଯାଏସି ଏଥିର୍ ଲାଗି। ତ ଏନୁ ଦେଖୁନ୍, ଏଟା ଝୁନଗା କାଟୁଛେଁ ଆଉ ଭେଣ୍ଡିକେ ବି ଇଟା ଘାଏ ଘାଏ ଘାଣ୍ଟି ଦଉଛେଁ। ତ ଇନୁ ଇଟା ମୋର୍ ସଇଲାନ। ତ ଏଛେନ୍ ଇଟା କାଟି ଦଉଛେଁ ମୁଇଁ ମାଖନ୍‌କେ। ଆଉ ଇନୁ ଇଟା ଦେଖୁନ୍, ହେଇଗଲାନ ଇଟା ଭେଣ୍ଡିଟା। ତ ଉଲଚି ଦେଲି ଆଉ ଟମାଟରକେ ଆଉ ଟିକେ ସୁର୍ସୋ ଦେଇକରି ଏଟା, ମାନେ ଦୁଇ ଚାର୍ ଦାନା, ବେଶୀ ନାଇଁ। ଆଉ ଏଟା ଟମାଟରକେ ବସେଇ ଦେଇଛେଁ ନୁନ୍ ଦେଇକରି। ତ ଏଟା ମାନେ ଇଏ ହେଇସାରଲା, ବିଲଲା, ତାର୍ ପରେ ଗରମ ପାନି ଥି ଦେଇଦେଲି ଆଉ ଟିକେ ଏଟା ଫୁଟବାର୍ ଲାଗି ଏଛେନ୍ ଛାଡ଼ିଦେମି। ତ ଏତ୍କି ବେଲ୍ ତକ୍ ଇଟା ଜହ୍ନିକେ ପହେଲାନୁ ଛାଞ୍ଚି କରି ରଖିଦେଇଥିଲି ନ, ଲେଟ୍ ହେବା କହିକରି। ଆଉ ଇଟା ତେଥର ଇଟା ଜହ୍ନିକେ କାଟି ଦଉଛେଁ। ତ ଏନ୍ତା ପୁରା ତରକାରୀ ବନାଲେ ବହୁତ ବଢ଼ିଆ ଲାଗ୍ସି। ଆଉ ଚନା ଦାଏଲ୍ ଥି ବି ରାନ୍ଧସନ୍, ଚନା ମାନକେ ବି ରାନ୍ଧସନ୍। ତ ଆଜକା ଦାଏଲ୍ ଦଲି ଥି ନା ରାନ୍ଧେନ, ଏନ୍ତେ ହି ମାନେ ସିମ୍ପଲ୍ ତରକାରୀ ବନେଇଦେମି। ତ ଇନୁ ଦେଖୁନ୍, ଇଟା ସବୁ ଜହ୍ନିର ଇଟା ମାନେ ସାଇଡ୍ ସାଇଡ୍ ମାନକେ ଇଟା କାଟିଦେଲି ଆଉ ଏଛେନ୍ ଇଟା ଦୁଇ ଦୁଇ ଫାଲ୍ କରି କରି ଏନ୍ତେ ମାନେ କାଟିଦେମି। ତ ଇନୁ ଦେଖୁନ୍, ଇଟା ଜହ୍ନି ବି ମୋର୍ ହେଇଗଲାନ, ମାନେ କଟାକଟି ଇଟା ସରିଗଲାନ। ତ ଇନୁ ଇଟା ଏଛେନ୍ ଇଟା ମାନେ ଭେଣ୍ଡି ଖଟ୍ଟାଟା ବି ମୋର୍ ହେଇ ଆସ୍ଲାନ, ତ ସେଟା ବାହାର୍ କରିଦେମି ଗୁଟେ ଜାଗାରେ। ଆଉ ତାର୍ ପରେ ମାନେ ରାନ୍ଧମି ଏଇଟା ତରକାରୀକେ। ତ ଦେଖୁନ୍, ଇନୁ ଝୁନଗା କାଟିଦେଲି, ଆଲୁ କାଟିଦେଲି, ମାଖନ୍ ଆଉ ଏଇଟା ଜହ୍ନି। ତ ଇନୁ ତେଲ୍ ଦେଇଦେଲି, ଫୁଟନ୍ ଥି ଜିରା ଟିକେ, ସୁର୍ସୋ ଟିକେ, କଞ୍ଚା ମିର୍ଚା ଦେଇ ଦେଇଛେଁ ଟିକେ, ଆଉ ଟିକେ ହିଙ୍ଗ ଦେଇ ଦେଇଛେଁ। ଆଉ ତାର୍ ପରେ ଏଇଟା ପହେଲା ଆଲୁକେ ଦେଇଦେମି, ଆଉ ଆଲୁଟା ଟିକେ ଭାଜି ହେବା, ତାର୍ ପରେ ବାକି ସବୁ ସବଜି ମାନକେ ଦେମି। ଆଉ ଏଇଟା ଦେଇକରି ଏନ୍ତା ଢାପିଦେଲି, ତ ଆଲୁଟା ଟିକେ ଭାଜି ହେଲା। ଆଉ ତାର୍ ପରେ ଏଛେନ୍ ଇଟା ସବୁକେ ଦେଉଛେଁ। ତ ଏଛେନ୍ ନୁନ୍ ହଲ୍ଦି ନାଇଁ ଦେଇ, ଇଟା ଏନ୍ତେ ଢାପି ଦେମି ନ, ଆଉ ଇଟା ଭାଜି ହେବା। ତାର୍ ପରେ ଯାଇକରି ନୁନ୍ ହଲ୍ଦିକେ ଦେମି ପଛେ। ତ ଇନୁ ଦେଖୁନ୍, ଇଟା ଟିକେ ଟିକେ ଭାଜି ହେଲାନ। ତ ଏଛେନ୍ ଇଟା ମାନେ 5-10 ମିନିଟ୍ ତ ମାନେ ନୁନ୍ ହଲ୍ଦି ଏଥି ଦେଇଦେଲି ଆଉ ମସଲା ଇଟା ନେଇଗଲି ଦେଖୁନ୍। ଆଉ ଇଟା ଟିକେ ପାଏନ୍ ଦେଇ ଦେଇଥିଲି ସିଝବାର୍ ଲାଗି। ତ ଇନୁ ଇଟା ମସଲାଟା ମୋର୍ ଇଟା କଷି ହେଇ ଆସ୍ଲାନ ଦେଖୁନ୍। ତ ଇ କଢ଼େଇରେ ଇଟା ମସଲାକେ କଷି ଦଉଛେଁ, ଆଉ ତାର୍ ପରେ ଇଟା ନନଷ୍ଟିକ୍ କଢ଼େଇରେ ଫେର୍ ଚେଞ୍ଜ କରିଦେମି। ଇଥି ଜଲ୍ଦି ନୁ ହୁଏ ନାଇଁ, ହେଥିର୍ ଲାଗି। ତ ଇନୁ ଦେଖୁନ୍, ଇଟା ଚେଞ୍ଜ କରିଦେଲି। ତ ଇଟା ତରକାରୀ ମୋର୍ ହେଇଗଲା ପୁରା ରେଡି। ତ ଇଟା ଆଜିରର୍ ଖାନା ଦେଖୁନ୍, ମାନେ ଭାତ୍ ଆଉ ଭେଣ୍ଡି ଖଟ୍ଟା ଆଉ ତରକାରୀ ଆଉ ଟମାଟର ଚଟନି ବାଟିଥିଲି ଆଉ ଦାଏଲ୍ କରି। ତ ଇଟା ଖାଇ ପିଇ ସାଇଲୁ ଆମେ ଆଉ ବାହାରି ଗଲୁ। ଇଟା ମାନେ ଟାଉନ୍ ଭିତର୍ ଆଡ଼କେ ଯାଉଛୁଁ। ତ ତୁଷାର ନାଇନ, ତ ମାନେ ତୁଷାର ନାଇଁ ଯାଇ, ତୁଷାର ଟିଉସନ୍ ଯିବା, 5:30 ବଜେ ତାର୍ ଟିଉସନ୍ ଅଛେ, ସେଥିର୍ଲାଗି ତାକେ ନାଇଁ ନେଇ। ତ ଲାଡୁ, ମୁଇଁ ଆଉ ତୁଷାର ରେଡି କରି ଇଟା ବାହାରି ଗଲୁନ। ତ ଇନୁ ଦେଖୁନ୍, ଇଟା ମାନେ ଯାଉଛୁଁ ଇଟା କଲକତ୍ତା ବଜାରକେ। ତ ଇଟା ପହଞ୍ଚି ଆଇଲୁନ କଲକତ୍ତା ବଜାରକେ। ଇଟା ନୂଆ ରିପେୟାରିଂ କରିଛନ୍, ମଝିରେ ବନ୍ଦ କରିଦେଇଥିଲେ ଆଉ ନୂଆ ଖୋଲିଛନ୍। ତ ଇଟା ସାମାନ ମାନେ ବି, କୁର୍ତ୍ତି ମାନେ ସବୁ ଇଟା ବହୁତ ବଢ଼ିଆ ଲାଗୁଛେ, ନୂଆ ନୂଆ କୁର୍ତ୍ତି ମାନେ ସବୁ ଇଟା। ଆଉ ଥରେ ଆଇଥିଲୁ ଯେ ଏନ୍ତା ନାଇଁ ଥାଇ। ତ ଇନୁ ସେନୁ ଦେଖଲୁ, କାଣା କାଣା ସବୁ ଘିନଲି, ପଛେ ଆପଣମାନଙ୍କୁ ମୁଇଁ ବତାମି। ତ ଇନୁ ହାର୍ଡୱେର ଦୁକାନକେ ବି ପଲେଇ ଆଇଲୁ ଦେଖୁନ୍। ଆଉ ଇନୁ ହାର୍ଡୱେର ଦୁକାନୁ ଫେର୍ ଭି ମାର୍ଟ ବି ଆଇଥିଲୁ। ତ ଇନୁ ବି ସବୁ ଏନ୍ତା buy one get one offer ମାନେ ଇଟା ଚାଲିଥାଏ ନ ସବୁ। ତ ଇନୁ ଲାଡୁ ମୋର୍ ପୁରା କେକ୍ ଇନୁ ଦେଖି ପକାଲା, ତ କେକ୍ ଖାଏମି ହେଟା କହୁଥାଏ। ତ ଇନୁ ତ ମାନେ ଭିତରେ ଖାଇ ନାଇଁ ଦିଅନ୍, ତ ବାହାରେ ହେଟା ଖାଏବା। ତ ଚପଲକେ ଖୁଲି ଦିଅ କହୁଥାଏ। ତ ଇନୁ ଦେଖୁନ୍, ଇଟା ବାହାରେ ଇନୁ ବସିକରି ତାର୍ ଡେଡି ବିଲ୍ କରୁଥିଲେ ବେଲେ ଖାଉଥିଲା। ତ ରିଟର୍ନ ଇଟା ଆଇଲୁ ଦେଖୁନ୍। ତ ଇଟା ଘରକେ ଇଟା ପହଞ୍ଚିଲୁନ, ଆଉ ତୁଷାର ବି ଇଟା ଆସିଗଲାନ। ନାସ୍ତା ଆନିଥିଲି, ଚାଉଲ୍ ବରା, ଆଲୁ ଚପ୍ ଇଟା ମାନେ ଆନିଥିଲି, ତ ନାସ୍ତା ବି କରି କରା ସାଇଲୁନ। ତ ଇଟା ଦେଖୁନ୍, ମାନେ ଜିନ୍ସ ପ୍ୟାଣ୍ଟ ଆନିଛେଁ। ତ ଇଟା 700 ଟଙ୍କା ପଡ଼ିଛେ ଇ ଜିନ୍ସଟା, ଆଉ ପୁରା ମାନେ କମ୍ଫର୍ଟେବୁଲ୍ ପୁରା ଲାଗୁଥିଲା। ଟ୍ରାଏଲ୍ କରି କରି ଆନିଥିଲି, ବହୁତ ବଢ଼ିଆ ଲାଗୁଥିଲା, କପଡ଼ା ବି ଭଲ୍ ଅଛେ। ତ ଇଟା କଲକତ୍ତା ବଜାରରୁ ଆନିଥିଲି, ଆଉ ଇ ପ୍ୟାଣ୍ଟକେ ବି ମୁଇଁ କଲକତ୍ତା ବଜାରରୁ ଆନିଥିଲି। ତ ଇଟା କପଡ଼ାଟା ବହୁତ ମୋଟା ଅଛେ, ପ୍ଲାଜୋ ଟାଇପ୍‌ର ପ୍ୟାଣ୍ଟଟେ, ଆଉ ତଲଟା ତାର୍ ଏନ୍ତା କଟିଂ ହେଇକରି ଅଛେ। ତ ଡିଜାଇନଟା ମତେ ବହୁତ ବଢ଼ିଆ ଲାଗଲା। ଆଉ ଇ ପ୍ୟାଣ୍ଟଟା ଇଟା 600 ଟଙ୍କା ପଡ଼ିଥିଲା। ତ ଇ ଦୁଇ ଗୁଟେ ସାମାନ ହେନୁ ମାନେ କଲକତ୍ତା ବଜାରରୁ ଇଟା ନେଇକରି ଆଇଥିଲୁ। ଆଉ ତାର୍ ପରେ ବାକି ଇଟା ଦେଖୁନ୍, ହାର୍ଡୱେର ଦୁକାନୁ ଇଟା ସ୍ପ୍ରେ ଗୁଟେ ଅନା ହେଇଛେ। ତ ଇଟା ଲଟା ମାରବାର୍ ଲାଗି, ଆମର୍ ଘାସ ହେଇଯାଇଛେ କେତନି କେତେ, ତ ସେଥିର୍ଲାଗି ବୁତଲ ଥି ଭରି କରି। ତ ଇଟା ଦାନବୀରର ପାଉଡର ଇଟା ଯୁଡ଼େ ଆନିଛୁଁ। ତ ଇଟା ଭି ମାର୍ଟ ନୁ ଆନିଥିଲୁ ଦେଖୁନ୍। ଇତାର ରେଟ୍ ଥିଲା 240 ଟଙ୍କା, ତ ଗୁଟେଟା 120 ପଡ଼ିଛେ, 300 ଗ୍ରାମର ପାଉଡର ଏ। ତ ଇନୁ ଇଟା ଅଫର୍ ଥିଲା, ବାଇ ୱାନ୍ ଗେଟ୍ ୱାନ୍। ତ ଇଟା ଯେନ୍ ଇଥିର୍ ପରଫ୍ୟୁମ୍ ବି ଆଏସି, ଆପଣମାନେ ଜାନିଥିବେ। ତ ଇଟା ତାର୍ ପରେ ତିନଟା ପରଫ୍ୟୁମ୍ ଇଟା ଆନିଛୁଁ। ଆଉ ତାର୍ ପରେ ଇଟା ଦେଖୁନ୍, ମାନେ କିଚେନ୍‌ର ମୋର୍ ଇଟା ସାମାନ। ତ କଢ଼େଇ ଇଟା ଧରବାର୍ ଲାଗି ଚିମଠା ଗୁଟେ ଇଟା ଆନଲି ହାର୍ଡୱେର୍ ଦୁକାନୁ। ଆଉ ଇଟା କଣ୍ଟା ପିଟବାର୍ ଲାଗି, ଆଉ ଇନୁ ବ୍ରସ୍ ଗୁଟେ ଆନଲି ତେଲର। ମୋର୍ ଗୁଟେ ମାନେ ଆନିଥିଲି ଯେ ହେଟା ଖରାପ୍ ହେଇଗଲା। ତ ଇଟା ଏତ୍କି ସାମାନ ଇନୁ ଆନିଛୁଁ, ଆଉ କିଛି ନାଇଁ ଆନିନ। ଆଉ ଇଟା ବିଲ୍ ମାନେ କେତେ ଟଙ୍କା ହେଲା କହିକରି ଇଟା ମୁଇଁ ଦେଖୁଥିଲି। ତ ତାର୍ ପରେ ଇନୁ କପଡ଼ା ମାନକେ ସବୁ ଇଟା କାଚି କଚା କରି ଇଟା ମାନେ ଶୁଖେଇଥିଲି, ଇଟା ଯେନ୍ ଆନିକରି ଥୁଇ ଦେଇଥିଲି, ଆଉ ପାଏନ୍ ପନି ବର୍ଷି ଯିବା କହିକରି। ଆଉ ତୁଷାରର କାଣା, ଶୁଇ ପଡ଼ଲେ ତାକେ ପାଏନ୍ ବର୍ଷିଲେ ସେ ସୋର୍ ସୁରା ନାଇଁ ପାଏନ, ତାର୍ ପରେ ସବ୍ ଭିଜି ଯାଇଥିତା। ତ ହେଟା ଆନିକରି ସବୁ ଧୁଇ ଧୁଆ ଦେଇଥିଲି। ଆଉ ଇନୁ ଇଟା ଆସ୍ଲୁ, ତାର୍ ପରେ ଇଟା ସବୁ ଚଉତି ଚଉତା କରି ରଖିଦେମି ଏଛେନ୍କା। ଆଉ ଅଟା ଚିଟକି ଦେଇଛେଁ, କସ୍ତୁରୀ ମେଥି ଦେଇକରି ପରାଠା ବନାମି, ତ ସେଥିର୍ଲାଗି ଅଟାକେ ଚିଟକି କରି ଥୁଇ ଦେଇଛେଁ। ତ ଏଟା ଫୁଲୁଥିସି, ମାନେ ଘଣ୍ଟେ 1.5 ଘଣ୍ଟା ଆଗରୁ ଚିଟକି ଦେଇଥିଲେ। ତ ଇନୁ ଦେଖୁନ୍, ଇଟା ଅଟାକେ ଚିଟକି ଦେଇଥିଲି, ତ ଇଟା ପରାଠାକେ ବନେଇ ଦଉଛେଁ ଦେଖୁନ୍। ତ ଇଆଡ଼େ ମାନେ ଇଣ୍ଡକ୍ସନ୍ ଥି ପରାଠାଟା ବନାଲେ, ମାନେ ଓଜନ୍ ତାୱାଟା ମୋର୍ କେତନି କେତେ ଓଜନ୍ ଅଛି, ଆଉ ଏଟା ନାଇଁ ହୁଏନ ହେଥି ଠିକ୍, ହେଥିର୍ ଲାଗି ଇଟା ଚୁହ୍ଲାରେ ମୁଇଁ ବନେଇ ଦଉଛେଁ। ତ ଇନୁ ଇଟା ଭାବଲି କେତେ ରୁଟି ବନାମି, ପରାଠା ବନେଇ ଦେସି ଭାବଲି। ଆଉ ଏଟା ତରକାରୀ ସକାଲର୍ ଥିଲା, ତ ମୁଇଁ ତ ଏଟା ନାସ୍ତା ନାସ୍ତି ଖାଇ ଦେଇଛେଁ ବେଲ୍ ବୁଡ଼ା, ମତେ ବିଲକୁଲ ଆଉ ଭୋକ୍ ନାଇଁ କରବାର୍, ମୁଇଁ ନାଇଁ ଖାଏନ। ତ ଏଟା ତୁଷାର ଡେଡି ଖାଏବେ, ଯାହା ଖାଏବେ, ଆଉ ବାକି ସକାଲେ ନାସ୍ତା ହେଇଯିବା। ତ ଇନୁ ଦେଖୁନ୍, ଇଟା ସବୁଟା ବନେଇ କରି ମୋର୍ ସାଇଲାନ, ତ କେତେଟା ଇଟା ପରାଠା ବନେଇ ଦେଇଛେଁ ଦେଖୁନ୍। ତାର୍ ପରେ ଇଟା ଦେଖୁନ୍, ରାତି ଖାଇ ପିଇ ଇଟା ସାଇଲୁଁ ସବୁ। ତ ବର୍ତନ ମାନକେ ଇଟା ମାନେ ମାଜି ଦେସି କହେଲି, ଆଉ ସବୁକେ ଇଟା ମାଜି ଦଉଛେଁ। ତ ଆଉ ଦୁଇପହରେ ମୁଇଁ ବର୍ତନ ମାନକେ ନାଇଁ ମାଜିଥେଇନ, ତ ଦୁଇପହରର ରାତି ସବୁଟାକେ ଘାଏଥି ପୁରା ମାଜି ଦଉଛେଁ। ତ ପ୍ରାୟ ଦୁଇପହରେ ମାନେ ଲେଟ୍ ହେଇଯାଏସି ଆମର୍ ଖାନା ପିନା, 3:30, ଏନ୍ତା 2:30, 3 ହେଇଯାଏସି। ତ ହେଥିର୍ଲାଗି ଦୁଇପହରେ ପ୍ରାୟ ନାଇଁ ମାଜେ ମୁଇଁ, ଏକା ସାଙ୍ଗେ ସନ୍ଧ୍ୟା ବେଲେ ମାଜସି। ତ ହେନୁ ଆସିକରି ଆଉ ସିଧା ରାନ୍ଧି ରନ୍ଧା ସାର୍ସି, ମାନେ ପରଠାକେ ବନେଇ ଦେସି, ଆଉ ଏକ ଚପିଆ ମାଜ୍ମି କହେଲି ଆଉ ନାଇଁ ମାଜିଥେଇ ଇଟା। ତ ଘାଏଥି ସବୁକେ ମାଜି ଦଉଛେଁ ଇଟା, କେତେଟେ ଘାଏଥି ମାଜଲେ ଲେକିନ୍ ବେଶୀ ହେଇଯାଏସି। ତ ତଥାପି ଇଟା ମାଜବାର୍କେ ପଡ଼ବା, କାଏଁ କରବ। ତ ଇଟାକେ ମାନେ ସବୁକେ ମଞ୍ଜାମଞ୍ଜି କରି କରି ରଖିଦେଲି। ତାର୍ ପରେ ଇନୁ ବିସ୍କୁଟ୍ ଇଟା ଆନିଥିଲେ ତୁଷାରର ଡେଡି, ଇଟା ଟୋଷ୍ଟ ବିସ୍କୁଟ୍। ତ ଇଟା ନିନି ଲାଗିର୍, ଆମର୍ ନିନି ଖାଏସି ଇଟା, ଆଉ ଏନ୍ତେଇ ଥିସିନ ଘରେ, ତୁଷାର ବି ଖାଏସି। ତ ଇଟାକେ ଭରି ଭରା ଇଟା ଦଉଛେଁ। ତ ଇନୁ ଦେଖୁନ୍, ଇଟା ଯାହା ଥିଲା ଇଟା ଦୁଇ ତିନି ପ୍ୟାକେଟ୍ ସବୁକେ ଇଟା ଭରି ଦଉଛେଁ। ଆଉ ଇଟା ତ ଫ୍ରେଣ୍ଡସ୍, ଇନୁ ସବୁ କାମ୍ ସରିଲାନ, ଟୋଟାଲ୍ ଯାହା ଅଛି। ଆଉ ଇନୁ ଇଟା ରାତିର୍ ମାନେ 12 ବଜବା ଲାଗି 10-15 ମିନିଟ୍ ଅଛେ। ଆଉ ସବୁଦିନ ଆମକୁ ଏନ୍ତେ ଲେଟ୍ ହେଇଯାଉଛେ। ତ ଦେଖୁନ୍, ଇ ବି ଆସିଗଲାନ, ଇ ଦୁଇଟା ଉତ୍ପାତ ହଉଛନ୍ ଏଛେନ୍। ଇମାନଙ୍କୁ ତ ରାତଟା ଦିନ ବାଗିର୍ ଲାଗୁଛେ, ଖେଲୁଛନ୍। ସେ ଚିଆଁ ବି ଆମର୍ ଆଇଥିଲା କୋଲକାତାର ବଜାରନୁ, ଆଉ ଏଟା ବୁଲି କରି ଆଉ ଥକି ଯାଇଥିଲା, ଶୁଇ ପଡ଼ିଥିଲା 6 ବଜେନୁ ପୁରା, ମାନେ 6 କହେସି, ହଁ, 7 ବଜେନୁ ଶୁଇଥିଲା ଯେ 8 ବଜେ ଆଡ଼େ ଉଠିଛେ। ତ ଆଉ ତ ଶୁଏ ହିଁ ନାଇଁ ରାତ ଭର୍। ତ ଇନୁ ସବୁ ସଇଲାନ ଯାହା କାମ୍ ଥିଲା ମୋର୍। ତ ଆଜିର ଭିଡିଓରେ ଏତ୍କି, ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ବାଏ କହ, ବାଏ କରେ। ଆଉ ଥରେ। ତ ବାଏ କହେଲା ନଇତେ। ତ ଆଜିର ଭିଡିଓରେ ଏତ୍କି, ଦେଖା ହେମା ଫେର୍ ନେକ୍ସଟ ଭିଡିଓରେ। ଆଉ ଟିକେ ବି ଭିଡିଓ ମୋର୍ ଭଲ୍ ଲାଗିଥିବା ବେଲେ ଆପଣମାନଙ୍କୁ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଗୁଡ୍ ନାଇଟ୍, ବାଏ ବାଏ, ରଖୁଛେଁ, ଫେର୍ ଦେଖା ହେମା କାଲ୍କେ।